ରୁକୁଦା ଏନ୍ତା ସରପ୍ରାଇଜ୍ ଦେବେ ବୋଲିକରି କେବେ ନି ଭାବିଥାଇ। ଏକ୍ଚୁଆଲି ଇଟା ମୁଇଁ ତୁକଲାକେ ଭୋଜି ଖାଇ ଯାଉଛେଁ ମୋର୍ ମାମା ସାଙ୍ଗେ। ଆଉ ଯେନ୍ତା ପଇସା ସେ ମୁଇଁ ଯାଏସି ଆର୍ ଏନଭଲପ୍ଟେ କିଣସି, ଏନଭଲପ୍ କିଣଲେ ଭାଇ ସେନ ପଇସା ପୁସି ବୋଲିକରି ଚପକେଇ ଦେସି। ତାପରେ ଯିବା ରାସ୍ତାରେ ଦେଖ କେତେ ଭିଡ଼୍, ଏତେ ଟ୍ରାଫିକ୍ ମୁଇଁ ବିହା ଘରେ ନି ଦେଖିଥାଇ କେବେ ବି, ଇଟା ମୋର୍ ଫାର୍ଷ୍ଟ ଟାଇମ୍ ଦେଖିଲି ଏତ୍କି ଟ୍ରାଫିକ୍। ତାପରେ ପହଞ୍ଚି ଆସନ୍ ଭୋଜି ପାଖେ, ଭୋଜି ପାଖେ ପହଞ୍ଚିଲେ ଭାଇ ଆମକେ ଫୁଲ୍ ଫୁଲା ଝିଟି ଝୁଟା କରି, ଗଙ୍ଗା ଜଲ୍ ଝିଟି ଝୁଟା କରି ଭିତରକେ ଏଣ୍ଟ୍ରି କରାସନ୍। ତାପରେ ଯେନ୍ତା ଭିତରକେ ଏଣ୍ଟ୍ରି କରସି, ମୋର୍ ସାନ ମାମା ସାଙ୍ଗେ ଭେଟ୍ ପଡ଼ସି। ତାପରେ ଧୀରେ ଧୀରେ ଏତେ ଚାହନେ ବାଲେ, ଏତେ ପ୍ୟାର୍ ଭାଇ, ମୁଇଁ କେବେ ନି ପାଇଥାଇ ଏତେ ପ୍ୟାର୍। ତୁକଲାରେ ଫାର୍ଷ୍ଟ ଟାଇମ୍ ପାଇସି ଏନ୍ତି ବିହା ଘର୍ ଖାଇ ଗଲେ। ଫିର୍ ଆମେ ଲାଇନ୍ ଲାଗସୁଁ ଏନଭଲପ୍ ଦେବା ଲାଗି ଆଉ ଦୁଲ୍ହା ଦୁଲ୍ହନକେ କଂଗ୍ରାଚୁଲେଟ୍ ଜଣାବା ଲାଗି। ଲେକିନ୍ ଏତେ ଭିଡ଼୍ ଇଟା ଦେଖ, ଏନ୍ତା ଭିଡ଼୍ ତ କେବେ ନି ଦେଖିଥାଇ ମୁଇଁ, ଫାର୍ଷ୍ଟ ଟାଇମ୍ ଦେଖିଲି। ତାପରେ ଦାଦାକେ ଭେଟ୍ ପଡ଼ସୁଁ, କଂଗ୍ରାଚୁଲେଟ୍ ଜଣାସୁଁ ଆର୍ ଟିକେ ଫଟୋ ଫୁଟା ଟିକେ ହିପସୁଁ, ଜାନଲ କିନି। କଥାବାର୍ତ୍ତା ହେଲା ପରେ ତାପରେ ମୁଇଁ ପଲେଇ ଆସି ତଲକେ। ତଲକେ ଆସି ଯାଇକିନି ଦେଖସି ଡାନ୍ସ ଫ୍ଲୋର୍କେ ଡାନ୍ସ କରି ଯିମି କରି ଯାଇକିନି ଚାର୍ ପାଞ୍ଚ ଲୋକ୍ ନାଚୁଥିସନ୍, ତ ଜୋସ୍ ନି ଆସେ, ତ ମୁଇଁ ପଲେଇ ଆସି ଖାଇବା ଲାଗି। ଖାଇବା ନାଇଁ ଥିସି ଭାଇ, ଭାତ୍, ଖିଚଡ଼ି ଫିଚଡ଼ି, ତାପରେ ଖଟା, ମାଛ୍, ଚିକେନ୍ ଆଉ ମଟନ୍। ତ ମୁଇଁ ତ ଭାଇ ଖାଇବା ନାଇଁ ଆଗେ ହେ, ଜଲ୍ଦି ଜଲ୍ଦି ଖାଇ ପକାସି। ଖାଇ ସାରଲା ପରେ ଦେଖସି ଯେ ରୁକୁଦା ପଲେଇ ଆଇଛନ୍। ତାପରେ ରୁକୁଦା ଆଇଲେ ଆର୍ ଦମ୍ ଧସକେ, ଡାନ୍ସ ଫ୍ଲୋର୍ ଯାଇକରି ଧୁରକୁଟା ନାଚସୁ ପୁରା ମିଶିକରି। ତାପରେ ମୁଇଁ ପଛଆଡ଼େ ଥିସି ହୋ, ପାଖକେ ନି ଯାଏ, ଜାନୁଛ, ପାଖକେ ଯିବା ବୋଇଲେ ଠେଲା ପେଲା ନାଇଁ ହେଇଯାଏସି କିଛି କିଛି। ତାପରେ ଦାକେ ଫାଇନାଲି ଭେଟ୍ ପଡ଼ବାର୍ ଟାଇମ୍ ହେଇଯାଏସି, ଭେଟ୍ ପଡ଼ସି ଦା ସାଙ୍ଗେ। ତାପରେ ଦା ବି "ଓ ମାଇ ଗଡ୍ସ" ବୋଲି ଦେସନ୍ ଦେଖିକରି ମକେ। ତାପରେ ମଜା ଆଏସି, ବୁଲାବୁଲି ଟିକେ କରସୁଁ, ତାପରେ ଫଟୋ ଫୁଟା ଘିଚାବାର୍ ଲାଗି ପଲେଇ ଆଏସୁଁ। ଫଟୋ ଘିଚା ହେଲା ବେଲେ ମୁଇଁ ଟିକେ ଫଟୋ ଘିଚି ଦେସି, ଦା ବି ମକେ ଡାକି ଦେସନ୍, ତ ମୁଇଁ ବି ଯାଏସି ଦା ସାଙ୍ଗେ ଫଟୋ ଟିକେ ଘିଚି ଦେସି। ତାପରେ ଇଟା ମୋର୍ ସବସ୍କ୍ରାଇବର ଦାଦା ମାନେ ଭେଟ୍ ପଡ଼ସନ୍, ତାକର୍ ସାଙ୍ଗେ ବି ନାଚି ଜାଗି ଦେସି ଆର୍ ଏନ୍ଜୟ କରସି। ଆଉ ନାଚତେ ନାଚତେ ଭାଇ ରାତିର୍ 12 ବାଜି ଯାଏସି, ତ ଘରକେ ଆଇଲେ କିନି ଘରର୍ ଲୋକ୍ କବାଟ୍ ଡାକି କରି ଶୁଇ ଦେଇଛନ୍।